ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଇଟା ଦେଖୁନ୍, ସକାଲୁ ଆଜି ଆମେ ଇଟା ଟାଇମ୍ ହେଇଯାଇଥିଲାନ କେତେ, 8:30 ହେଇଯାଇଥିଲାନ। ତ ଆମର୍ ଘରୁ କଲ୍ ଆସ୍ଲା କି ମୋର୍ ଦାଦା ଯେନ୍ ଖରାପ୍ ହେଇଗଲା। ତ 7:30 କା 8 ବଜେ କଲ୍ କଲେ ଆମକୁ, ସାୟଦ୍ 7:30 8 ଭିତରେ ଏନ୍ତା କଲ୍ କଲେ। ତ ବୋଇଲେ କି ନାଇଁ, ଇଟା ବାହାରିକିରି ଆମେ ଯାଉଛୁଁ ଘର୍କେ ଆମର୍। ଆଉ ହେନ୍ତା କାଁ କି ମୋର୍ ଭାଇ ବି ଇନେ ଅଛେ। ତ ବୋଇଲେ ହେଟା ସମସ୍ତେ ଇଟା ବାହାରିକିରି ଇଛେନକା ଯାଉଛୁଁ। ଆଉ ସକାଲୁ ସକାଲୁ ମୋର୍ ଦାଦା ଖରାପ୍ ହେଇଗଲା, ଯେନ୍ତା କି 7 ବଜେ ପରେ, ଏନ୍ତି 6:30 7 ବଜେ ତ କଲ୍ କଲେ। ବୋଇଲେ ଆମେ ହେଟା ଜଷ୍ଟ ମୁଇଁ ଉଠିକିରି ନା ମୁହଁ ମୁହାଁ ଧୁଇକି ଆସ୍ଲି, ଆଉ ଜଷ୍ଟ ମୁଇଁ ବାବୁ ନାଇଁ ଉଠିଥାଏ ବୋଇଲେ କି ନି, ବହ୍ନେ ବୁହ୍ନା ଦେଲି। ଆଉ ମୁଇଁ ଏନ୍ତି ବସିଥାଁ ଗୋଡ଼ ଆଡ଼େ ବଲ ତ, ଏନ୍ତି ଉଣ୍ଡିଥାଁ। ଆଉ ଭାବଲି ଆଜି ତ ଆଇ ବାପା ଜଲ୍ଦି ଯିବେ, ବାହାରେ ନାସ୍ତା କରବେ ବୋଲଛନ୍, ଆଉ ଆଜି ସୁସ୍ତା ଉଠମୁ ସିନେ ମା ପୁଅ ବୋଲିକିରି ଏନ୍ତି ବାବୁ ନାଇଁ ଉଠିଥାଏ, ତାର୍ ଗୋଡ଼ ଆଡ଼େ ଏନ୍ତି ଉଣ୍ଡିଥାଁ ମୁଇଁ ହେଲା। ଆଉ କଲ୍ କଲେ ମୋର୍ ବାପା ବୋଇଲେ ମୁଇଁ ଯାଉନ୍ ଯାଉନ୍ କି ନି କଟିଗଲା ଫୋନ୍ଟା। ହଁ, ମୁଇଁ ଭାବଲି ହଁ, କିଏ କରୁଛେ ଯେ, ଥାଉ ପଛେ କରବି ନେ, ସକାଲୁ ସକାଲୁ କିଏ ଗୁଟେ କଲ୍ କଲାନ ଭାବଲି, ଆଉ ପଛେ କଲ୍ ବ୍ୟାକ୍ କରବି ନ ବୋଇଲି, ଆଉ ଏନ୍ତି ରହିଲି ବଲ ତ। ତାପରେ ସାଙ୍ଗେ ସାଙ୍ଗେ ଏତକ ଯେନ୍ତା ମୁଇଁ ରିସିଭ୍ ନାଇଁ କଲି, ତାପରେ ମୋର୍ ଭାଇ ଥିରକେ କଲ୍ କଲେ ହେଲା। ମୋର୍ ଭାଇ ଥିରକେ କଲ୍ କଲେ, ହେଟା ଆୟନ୍ ବାପା ଜଷ୍ଟ ଡ୍ୟୁଟି ଯିବାର୍ ଲାଗି ବାହାରିକିରି ତଲକେ ଯାଇଥିଲେ ନ ହେଲା। ଆଉ ମୋର୍ ଭାଇ ନିକେ କଲ୍ କଲେ ତ ସେ ରିସିଭ୍ କଲା, ଆଉ ହେଟା କହିଲେ ଏନ୍ତା ସେନ୍ତା ବୋଲିକିରି, ଆଉ ଆସ ବୋଲିକିରି କହିଲେ। ବୋଇଲେ କି ନି, ହେଟା ଏତକର୍ ଆୟନ୍ ବାପା ତଲକେ ଜଷ୍ଟ ଯାଇଥିଲେ ନ, ଫିର୍ ଗଲା ମୋର୍ ଭାଇ ଡାକଲା। ଆଉ ହେଟା ତ ସାଙ୍ଗେ ସାଙ୍ଗେ ପୁରା ବାବୁକେ ଉଠାଲି ବି, ସେ ନାଇଁ ଉଠିଥାଇ ବି, ବାବୁକେ ହେଟା ଉଠାଲି। ସାଙ୍ଗେ ସାଙ୍ଗେ ନ ଡ୍ରେସ୍ ମାନ ଖାଲି ଟିକେ ବାବୁଟା ଚେଞ୍ଜ କରିଦେଲି। ଆଉ ଆୟନ୍ ବାପା ସେଥିରେ ନ ଗଲେ, ଖାଲି ଜ୍ୟାକେଟ୍ଟା ପିନ୍ଧିଲେ ହେଲା। ଶାଢ଼ୀଟା ଖାଲି ଚେଞ୍ଜ କରିଦେଲି। ଆଉ ହେଟା ଜଷ୍ଟ ପୁରା ସାଙ୍ଗେ ସାଙ୍ଗେ ବାହାରି ପଡଲୁ। ଏନ୍ତିରେ ବି ଆମକୁ ଇଟା ଯାଉଛୁଁ ସେ ମୁଛିବାହାଲ ବଟି ହେଲା, ଦେଖୁନ୍ ଇଟା ଜଙ୍ଗଲ ବଟି ଯେନ୍ ଯାଉଛୁଁ। ବାକି ଆମେ ପହଞ୍ଚମୁ ବି କେଟାରେ କହୁନ୍ ତ, 12ଟା ବାଜିଯିବା। ଆଉ 12ଟା ବାଜିଯିବା କି ନି, ହେଟା 12 ବାଜିଯିବା ଆଉ ଆମେ ପହଞ୍ଚମୁ, ଆମକୁ ହିଁ ଟାକିଥିବେ ସମସ୍ତେ, ମୋ ଝିଅମାନେ ସମସ୍ତେ କି ନି ଆସି ସାରିଥିବେ ନ, ଦେଖୁନ୍ ଇଟା। ଆଉ ଆମେ ଜଷ୍ଟ ପହଞ୍ଚମୁ କି ଟିକେ ଦେଖିଥିମୁ ଆଉ ସାଙ୍ଗେ ସାଙ୍ଗେ ଧରିକିରି ହିଁ ପଲାସନ୍। ଏନ୍ତିରେ ବି ତ ବହୁତ ଟାଇମ୍ ରଖିଥିସନ୍ ନ କି ନି, ପୁରା ସକାଲୁ 6:30 ବଲୁନ୍ ତ, 6:30ରୁ 12 ବଜା ତକ୍। ଦେଖୁନ୍ ତ, ଆମର୍ ଗାଁ ମାନକୁ ଯେନ୍ କି ନି, ସେଟା ନାଇଁ ଯିବାର୍ ତକ୍ ନା କିଏ ଖାଇବା ପିଇବା ନା ପାନି ବି ନାଇଁ ଆନନ୍ କି ନାଇଁ ପିଅନ୍ କି ଖିଆ ପିଆ ବି ନାଇଁ କରନ୍, ନାଇଁ ମୁର୍ଦାର୍ ଥିବାର୍ ତକ୍। ବୋଇଲେ ଜଷ୍ଟ ହେଟା ଆମେ ଆସ୍ଲୁ କି ଦେଖଲୁ ଟିକେ ଆଉ ସାଙ୍ଗେ ସାଙ୍ଗେ ନେଇଗଲେ। ଆଉ ମୁଇଁ କିଛି କରି ନାଇଁ ବି, ଭିଡ଼ିଓ ପତ୍ର କି ଫଟୋ ଫୁଟା ବି କିଛି ଆଉ ମୁଇଁ ଉଠେଇ ନାଇଁନ। ଇଆଡ଼େ ତ ଇଏରେ ରହିବ ଆଉ ଭିଡ଼ିଓ ଆଉ ଫଟୋ କିଏ କରିଛେ, ନାଇଁ କରିନ ମୁଇଁ। ବୋଇଲେ ହେଟା ଜଷ୍ଟ ଦେଖିଲୁ କି ସେମାନେ ନେଇଗଲେ ଆଉ ଏନ୍ତି ପୁଡ଼େଇ ପୁଡ଼ାଇକରି ଆଇସନ୍ କେତେଟାରେ କହୁନ୍ ତ, 3ଟା, 3 ବାଜିଯିବା। ହଁ, 3 ବାଜିଯିବା। ଆଉ ଆସ୍ଲେ କିନି ସାଙ୍ଗେ ସାଙ୍ଗେ ଯେ ଯେନ୍ତା ବି ମୋ ଝିଅମାନେ ଯେନ୍ ଆସିଥିବେ କିନି ଗାଡ଼ି ମାନ କରିକିରି ସମସ୍ତେ ପଲାବେ। ଆଉ ଆମେ ବି ହେଟା ଆସ୍ବେ ଯେନ୍ତା ସାଙ୍ଗେ ସାଙ୍ଗେ ବାହାରି ପଡ଼ମୁ। କାହିଁ ଲାଗି ନା ଶୀତ ହେଲେ, ହନ୍ତା ହେଲେ ବାବୁକୁ ଶୀତ ହବା ନ। ତ ଦେଖୁନ୍ ଏଇଟା ଆମେ ବାହାରି ପଡ଼ଲୁନ ବି, 3 ବାଜିଗଲା, 3ଟାରୁ। ଆଉ ବୋଇଲେ 3 ବଜେ ବାହାରମୁ ଘରୁ ବୋଇଲେ କିନି ଆମକୁ ହେଇଯିବା 7 ବାଜି ଯାଇସି ପୁରା ଘରକେ ଦେଖୁନ୍ ଆସ୍ଲା ବେଲକେ। ତାପରେ ଏନ୍ତିରେ ତ ଆଜି ଦିନ ଯାକ କିଛି ଖାଏ ପିଆ ନାଇଁ, ସକାଲୁ ଖାଲି ବାବୁକେ ଯେନ୍ ବିସ୍କୁଟ୍ ଆଉ ଦେଇଥିଲି, ଆଉ ସେନେ ଗଲା ପରେ ଯେନ୍ ଘରେ ଆମର୍ ସାହାତରା ଟିକେ ଖାଇଥିଲା ଖାଲି। ଆମେ ତ କିଛି ଖା ପିଆ ହିଁ କରି ନାଇଁ। ହେଟା କରି ପହଞ୍ଚମୁ ଆଉ ମୁଇଁ ଏତକର୍ ଗଧା ପଧା ଟିକେ କରବି। ଆଉ ମୁଇଁ ସେନୁ ଗାଧି ନାଇଁ ଆସିଥିଲି, ଆୟନ୍ ବାପା ଗାଧିଥିଲେ ଆଉ ଆସିଲେ। ବୋଇଲେ କିନି ବାବୁକୁ ତ ପଲଟେଇ ଦେମୁ, ଆଉ ଆୟନ୍ ବାପା ଗୋଡ଼ ହାତ ଧୋଇକି ପାଲଟିବେ ସେ। ଆର୍ ମୁଇଁ ହେଟା ଗଧା ଗୁଧି କରିକିରି ଭାତ ବସେଇ ଦେଇଛେଁ। ଆଉ ଭାତରେ ଆଲୁ ବି ପକେଇ ଦେଇଛେଁ, ଆଉ କିଛି ନାଇଁ ରାନ୍ଧାନ। ବୋଇଲେ କିନି ହେ ଶାଗ ଟିକେ ରାନ୍ଧିବି କାଁ ବୋଲି ବାହାର କରେଇଥିଲି, ଦେଖୁଁ ହେବା ବୋଇଲେ ଟାଇମ୍ ତ ରାନ୍ଧିବି। କାହିଁ ଲାଗି ବୋଇଲେ ଆୟନ୍ ବି ଭାତ ଯୁଡ଼େ ଖାଇବା, ତାହାକୁ ଆଲୁରେ ଚିଟକିକି ଭାତ ଯୁଡ଼େ ଦେବି। ସେ ବି ସକାଲୁ କିଛି ନୁହେଁ ଖାଇଥିଲେ, ଖାଲି ଏନ୍ତିରେ ଇନେ ଖାଇଥିଲା ବିସ୍କୁଟ୍ ଆଉ ସେନେ ବିସ୍କୁଟ୍ ଆଉ ସାହାତରା ଟିକେ ଖାଲି ଖାଇଥିଲା। ବୋଇଲେ ହେନ୍ତା କଥା ନ। ଆଉ ବୋଇଲେ କିନି ଆଉ କାଁ କହିବି, ହେନ୍ତି ତ ଆଜି ଛୋଟିଆ ବ୍ଲଗ୍ଟେ ଥିଲା। ଆଉ ଯେହେତୁ ବ୍ଲଗ୍ କରୁଛେଁ, ଏଇଟା ବି ସେୟାର କରିଦେସି ବୋଲି ଭାବଲି। ଆଉ ଏନ୍ତିରେ ବି ମୁଇଁ କିଛି ଫଟୋ ଫୁଟା ହିଁ ମୋର୍ ଦାଦାଟା ମୁଇଁ ନାଇଁ ଇଏ କରି କି ସେନେ ଭିଡ଼ିଓ ହିଁ ନାଇଁ କରି। ସେତେ ଆମକୁ ଦେଖ ପୁରା 12 ବଜା ତକ୍ ଟାକିଥିଲେ, ତ ଯାଉନ୍ କିନି ନ ସେମାନେ ସାଙ୍ଗେ ସାଙ୍ଗେ ନେଇକି ଗଲେ। ତ ସେ ଟାଇମ୍ରେ ଆଉ ଭିଡ଼ିଓ କରବାର୍ ଲାଗି ଇଚ୍ଛା ଲାଗ୍ବା କି ଫଟୋ ଇଏ କରବାର୍ ଲାଗି ଇଚ୍ଛା ଲାଗ୍ବା କ? ତ ହେନ୍ତା କଥା ନ। ତ ଭଲ୍ ଲାଗିଥିଲେ ସାଙ୍ଗମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ରହୁଛେଁ, ବାଏ ବାଏ।